ଶ୍ରୀ ଗୁରୁ ନାଥ ଅଲେଖ ମହିମା ମହାବ୍ରହ୍ମ ମହିମା ଅଲେଖ। ଦେଖ, ପ୍ରଜାପତି କେନ୍ତା ହିସାବେ ଜୁଡୁଛେ ଯେ ସେ ଗଳ୍ପଟେ ମୁଇଁ କହୁଛେଁ, ଭଜନଟେ ଗାଇକରି। କରପତ୍ର ଶିରେ ଯୋଡ଼ିଣ କରୁଅଛି ଜଣାଣ, କରତା ପୁରୁଷ ଶ୍ରୀ ଗୁରୁ ଉଠି ଦିଅ ଦର୍ଶନ। ଖଟୁଛନ୍ତି ଖଳା ଭିତରେ ଖଟନିଆ ସେବକ, ଖଞ୍ଜା ବାଡ଼ି ଦେଇ ସମ୍ଭାଳ ପ୍ରଭୁ ଥିତି ପାଳକ। କେନ୍ତା କରି ଖଞ୍ଜୁଛନ୍ ଯେ ଆପଣମାନେ ସେ କଥାକେ ଦେଖନ୍। ଗୁଟେ ରଜାର ପୁଅଟେ ଥିଲା ଯେ ତାର୍ ବୁଆ ନୁଲ୍ଲା ଯେ, ନୁଲ୍ଲା ଯେ, ନୁଲ୍ଲା ଯେ, ଯେତେ ଥିଲା ଦେଶ୍ ସରିଗଲା, ଟୁକେଲ୍ ନି ପାଏଲା। ଟୁକେଲ୍ ଯେତେବେଲେ ନି ପାଏଲା, ଘରେ ବୁଢ଼ା ବୁଢ଼ୀ ରଜା ରାଣୀ ବସଲେ ଆରୁ ବୋଇଲେ, ଆମେ ଏତେ ଦେଶେ ବୁଲ୍ଲୁଁ, କାହିଁ ତାର୍ କପାଲେ ନି ଘଟଲା। ବଏଲେ କେନ୍ତା ବୁଦ୍ଧି କର୍ମୁ ବଏଲେ। ଆରୁ ଗଲେ କେ ଗୁଟେ ପ୍ରଜାପତିକେ ବଏଲେ, ପ୍ରଜାପତି, ତମେ ତ ତିରି ପୁରୁଷ ଜୁଟୁଛ, ଆମର୍ ବାବୁର୍ ଭାଗ୍ୟ ଅଛେ କି ନେନ ଯେ ଟିକେ ଦେଖ ତ ବଏଲେ ରଜା। ପ୍ରଜାପତି ଠିକ୍ କହୁଛ ବଏଲା, ଆର୍ ଯ, ବେଲପତରଟେ ଆନ ଆର୍ ବରପତର ଗୁଡ଼ା ଆନ ବଏଲା। ବେଲପତରକେ ଛାଡ଼ି ଦିଅ ଆର୍ ବରପତରକେ ଛାଡ଼ି ଦିଅନ୍, ପାଏନ୍ ଖୁଲ୍ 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 ଯାଉଥାଏ। ନା ଧରି ଧରି ଛାଡ଼ତେ ଯାନ୍, କାହିଁ ଜୁଟେ ନି ହୁଏ। କାହିଁ ଯେତେବେଲେ ନି ଲାଗଲା, ତାକର୍ ଗାଁର୍ ଛେଲିଆର୍ ଝିଟେ ବଢ଼ିଆଟେ ଥାଏ। ସେ ଛେଲିଆର୍ ଟୁକେଲର୍ ନାଁରେ ଯେତେବେଲେ ପକେଇଦେଲେ, ହେ ତକ୍ ନି ଯାଇ ଆର୍ ସେ ପିପଲ ପତର୍ ଆର୍ ବର ପତର୍ ଲଟକି ଗଲା। ଲଟକି ଗଲା କି ବଏଲା ପ୍ରଜାପତି, ତୋର୍ ପୁଅର୍ ନାଁରେ ସେ ଛେଲିଆର୍ ଝି ଅଛେ ବୋ, ନହେଲେ ନାଇନ ବଏଲା। ଘରକେ ଭାଗଲା, ଆର୍ ଦୁଇ ଲୁକ ଭାଲ୍ ବିଚାର୍ କରୁଛନ୍ ଆର୍ ତାର୍ ପୁଅ ଆସି ହେଲା। ଆସି ହେଲା ଯେ ବଏଲା, କାଁ ହେଲା ଯେ ଗୋ ମା ଚିନ୍ତା କରୁଛ? ଦେଖ ତ ରେ ପୁଅ, ତୋର୍ ଲାଗି ନୁରି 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 ଚାରି ଦିଗ୍ ଥକି ଗଲୁ, ନି ପାଇଲୁ। ଆର୍ ସେ ଛେଲିଆର୍ ଝି ପରେ ତୋର୍ ଭାଗ୍ୟ ଅଛେ। ପ୍ରଜାପତି ଦେଖେ ବଏଲି ଯେ ବଏଲା, ହଁ, ଛେଲିଆର୍ ଝି ମୋର୍ ଭାଗ୍ୟ ଅଛେ। ଠିକ୍ ଅଛେ, ବେଟିକେ କାଲ୍କେ ମାରିକରି ଉହ୍ଲେଇ ଦେମି ବଏଲା ରଜାର୍ ପୁଅ ଇଟା। ଆର୍ ମୁଇଁ କାହିଁ ଗଣେନ୍କେ ବିହା ହେମି ବଏଲା। ଏଡ଼କି ମେଢାଟେ ଧଏଲା ଆର୍ ତାହାକେ କଷୁଥାଏ। ଠିକ୍ ନଥ୍ ଖଣ୍ଡେ ଛେଲ୍ ଯେନ୍ତା ନେଲା କି ଠୁକିଦେଲା ଗୁଟେ ମେଢା, ଇ ଦେଖିଆ କି ଗଦେଇ ହେଲା। ଗଦେଇ ହେଲା କି ନଦୀ ପାଏନ୍ ଯାଉଥାଏ, ଦେଲା ଛାଡ଼ି। ଛାଡ଼ି ଦେଲା ଆରୁ ପଲେଇ ଆଏଲା। କେନ୍ତା ମୋର୍ ପ୍ରଜାପତି ଜୁଟଉଛେ ରେ ବଏଲା ଆରୁ ଭାଗି ଆଏଲା ଘରକେ। ସେ ବିଚରି ଗୁଟେ ମେଢା ଦିନ ପକେଇ ଦେଇଛେ ପାନି କି ପହଁରି ପହଁରି ପାନି ତରେ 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 ପଲେଇ ଗଲା। ଆର୍ ରଜା ରାନୀ ଗାଧୁଛନ୍ ସେ ତଲେ, ସେନ ଅଜେଇ ହେଇଗଲା ଯେ ରାନୀ ତାହାକେ ଛିନି ପକାଲା। ଛିନି ପକାଲା କି ତାର୍ ଟୁକେଲ୍ ଟୁକେଲା ନେନ, ପିଲା ଯୁଡ଼େ ନ, ଦେଖିଦେଲା ଦିର୍ବା ବୋଲି ଝିଅଟେ ଆଏ, ଏ ବୁଆକେ ମୁଇଁ ଝି କର୍ମି ବଏଲା। ଆର୍ ତାହାକେ ଏଚେ ବୁହି ନେଲା ଘରକେ, ସେକା ସୁକି କରି ତାହାକେ ଏଚକେ ତାର୍ ଭେଷଭୂଷା କରି କୁରାକି ସେ ରଜାର୍ ଝିକେ ଏଚକେ, ରଜାର୍ ଝି ହେଲା, ଛେଲିଆର୍ ଝି, ତାହାକେ ଯେ ଭେଷ୍ ଭୂଷଣ୍ କରି କୁରା କରି ତିଆର୍ କରିଦେଲା। ମାସେକେ ଚିହ୍ନି ନି ହେଲା ସେ ଟୁକେଲର୍, ସେ ବଦଲି ଗଲା କି। ଇ ବିଚରା ଖୁଜୁଛେ, ଖୁଜୁଛେ, ସେ ରଜା ସେ ଠାନ୍କେ ଯେତେବେଲେ ଗଲା, ସେ ଟୁକେଲର୍ ନାଁ ଗାଁ ଆନଲେ କି ଚପ କରି ସୁଝଲା। ଯେତେବେଲେ ସୁଝଲା, ରଜାର୍ ପୁଅ କାଁ ବୋଲଛେ ଇଟା, ଶଲା ପ୍ରଜାପତି ଚୁଦେଇଛେ ଯେ, ମତେ ସେ ଛେଲିଆର୍ ଝି ହେଲେ ଯାକ୍ ପରେ ମତେ ମେହେଜି ମିଲବା, ନହେଲେ ନି ମିଲେ। ଶଲା ପ୍ରଜାପତି ଜୁଟଉଛେ ଆରୁ ଟୁକେଲ୍ ପିଲାକେ ଜୁଟଉଛେ ଯେ, ଜୁଟଉଛେ ଯେ ବୋଲଛେ ଆରୁ କେତନି କେତେ ପ୍ରଜାପତିକେ ହୁଡ଼ୁଛେ ଇଟା। ସେନ ଯେତେବେଲେ ସବୁ ଲଗନ୍ ପତର୍ ହେଇଗଲା, ରଜା ନୁରି ନୁରି ପାଇଛେ ପାନି, ତାହାକେ ଯେ କେତନି କେତେ ଯୌତୁକ୍ ପାତି ଦେଇକରି ତାହାକେ ଜବନ୍ ମଜା ବଟାଲେ, ବଟେଇ କରି ବିହା ବନ୍ଧନା ସବୁ ଯେତେବେଲେ ସରିଗଲା, ଟୁକେଲ୍ ଦେଖିକରି ଫିରଲା, ଖାଏଲା ପିଲା, ଦୁହି ଲୁକର୍ ଜୀବନ ଯେତେବେଲେ ଗୁଟେ ହେଇଗଲା, ଟୁକେଲ୍ ବି ସେ ପିଲାର୍ ମୁଡ଼କେ ଏନ୍ତା ଏନ୍ତା ଶୁଆଁରେ, ଆରୁ ପିଲା ବି ଟୁକେଲର୍ ମୁଡ଼କେ ଶୁଆଁରେ ବଲକେ ସେ ମେଢାଟା ଏନ୍ତା କରି ପଡ଼ିଥାଏ, ଚିନ୍ ଫାଟି ଯାଇଥାଏ ଯେ। ଏତ୍କେ ବେଲେ ଏଟା କାଣା ହେଲା ଗା? ତୋର୍ ଇଟା କପାଲେ ଚିନ୍ଟେ ଅଛେ ଯେ ବଏଲା ଇଟା ସେ ରଜାର୍ ପୁଅ ସେ ଟୁକେଲ୍କେ, ଛେଲିଆନ୍କେ। ଇଟା ମୁଇଁ ଛେଲ୍ ଚରଉଥିଲି, ଆର୍ ଯେନ୍ ପିଟି ଦେଲ ମେଢାଟେ ଯେ ଇଟା ସବୁ ଫାଟିଗଲା। ମୁଇଁ ନଦୀ ଉହଲି ଉହଲି ଗଲି, ସେ ଦେଶ ରଜା ଘରେ ମତେ ରଖିଥିଲେ, ଇଟା ସେନୁ ମତେ ବଟେଇଛନ୍। ଏ ହେ ବୁଆ ଗୋ, ଜୁହାର ବୁଆ ପ୍ରଜାପତି, ଜୁହାର, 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 ଜୁହାର। ତୋର୍ ଭାଗ୍ୟ, ତୋର୍ ଲେଖା, ତୋର୍ ଏତେ ପାସ୍ ଅଛେ ବଏଲା। ଫେର୍ ପ୍ରଜାପତି ଲାଙ୍ଗ ହେଇ ପଡ଼ଲା। ଆର୍ ସେ ଗଡ଼େନ୍ ଟୁକେଲ୍କେ କୁହେଲା, ଆର୍ ନି କହେବୁ ନ ତୁଇ ବଏଲା, ଆର୍ କୁହା କୁହି ନି କରିନ। ସେ ଗଡ଼େନ୍ ଟୁକେଲ୍ ରଜା ଘରନ ଯେତେବେଲେ ଛିନଲେ, ବିହା ହେଲା, ଫେର୍ ଯେ ଚିହ୍ନଲା ସେ ପିଟଲାଟାକେ, ଆରୁ କଥାକେ ଗୁପତ କରିକରି ଓହେନ୍ ମଜା ରହେଲେ, ଖାଇଲେ ପିଇଲେ, ମୋର୍ ଗଳ୍ପ ସରିଗଲା।